ମାଗୋ, କେତେଟା ମିସ୍ କଲ୍ ରେ। ହ୍ୟାଲୋ। ତତେ ମୁଇଁ ଫୋନ୍ କଲ୍ କରୁନ୍ ସାର୍ ଗୁଟେ ମିନିଟ୍‌ରେ ଉଠାବାର କଥା। ତୁଇ କେନୁ ଥିଲୁ ଯେ ମୋର୍ ଫୋନ୍‌ଟା ନି ଉଠାଲୁ? ଆରେ, ଜୋମାଟୋର ଅର୍ଡର ଥିଲା, ସବୁ ଷ୍ଟାଫ୍ ବିଜି ଥିଲେ ବେଲେ ମୁଇଁ କରି କୁରା ଟିକେ ଲାଗୁଥିଲି। ତୁଇ କେନୁ ଥିଲୁ ଯେ ମୋର୍ ଫୋନ୍‌ଟା ନି ଉଠାଲୁ? ଆରେ, କହେଲି ପରେ କିଚେନରେ ଥିଲି ବୋ, ଅର୍ଡର ଦଉଥିଲି। କେନୁ ଥିଲୁ କହ, ମୋର୍ ଫୋନ୍ କାଁ ହେଲା ଯେ ନାଇଁ ଉଠାଲୁ? ଆରେ, ଏନ୍ତା ଭିଡ ଭାଡ ବେଲେ ନି ଉଠେଇ ହୁଏ, ରିଙ୍ଗ ବି ସାଇଲେଣ୍ଟରେ ଥିଲା ବେଲେ ଜାନି ନି ପାରଲି ବୋ, ବୁଝ କଥାକେ। ମତେ ବାକି କଥା ଜନା ନାଇଁ, ତୁଇ ମୋର୍ ଫୋନ୍ କାଁ ହେଲା ଯେ ନାଇଁ ଉଠାଲୁ? ଫୋନ୍ ଉଠେଇ ଦେଇଥିତି, କଥା କିଛି ଲାଗି ନି ପାରଥିତି, ହେଥିର୍ ଲାଗି ନି ଉଠାଲି। ସାରଲେ ସବୁ ତୋର୍ ସାଙ୍ଗେ ଆରାମ ସେ କଥା ଲାଗମି ବୋଇଲି ବୋ, କଥା ବୁଝ ନ ବୋ। ବାଧ୍ୟ ଫୋନ୍ ଉଠାବାର୍‌କେ ଆଉ, ମୋର୍ ବାସନ୍ ସବୁ ରହିଗଲାନ, ତୁଇ ଫୋନ୍ ନାଇଁ ଉଠାଲୁ ଯେ। ମୁଇଁ ଫୋନ୍ ଉଠେଇ ଦେଇଥିତି ବେଲେ ମୋର୍ କାମ୍ ରହିଯିଥିତା ବୋ, ମୋର୍ କମାନି ରହିଯିଥିତା, ହେଥିର୍ ଲାଗି ଫୋନ୍ ନି ଉଠାଲି, ଆର୍ ମୁଇଁ ନି ଜାନି ପାରଲି। ମୋର୍ ଫୋନ୍ କାଁ ହେଲା ଯେ ନାଇଁ ଉଠାଲୁ? ଆରେ ୟାର୍। ମତେ ବତା ପହେଲା ତୁଇ, ବତା। ବତାଲି କାଏଁ ଯେ ତତେ, ବତାଲି କାଏଁ ଯେ, ଆର୍ କେତେ ଥର ବତାମି? ଆଏଜ୍ ତୋର୍ ମୋର୍ ସବୁ ଛିଡ଼ି ଯିବା। ବତା, ମୋର୍ ଫୋନ୍ କାଁ ହେଲା ନାଇଁ ଉଠାଲୁ? ଫୋନ୍ କାଁ ହେଲା ଯେ ନାଇଁ ଉଠାଲୁ ବେ, କୁକୁର୍। ହଁ, ଗଲା, ସବୁ ଛିଡ଼ି ଗଲା। ଭାଷା ବକଲୁ ନା, କୁକୁର୍ ଆଏ ତ, ଥାଉ, କୁକୁର୍ ସାଙ୍ଗେ ମୁନୁଷ୍ କାଁ ଯେ ମିଶବା? ରଖ ଫୋନ୍।